ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଠ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ହେଇଗଲାନ ଇଟା 5 ବାଜିଛେ। ଦେଖୁନ୍, ଟିକେ ଟିକେ ଇଟା ହେଇଛେ। ତ ଆମର୍ ଲିଚୁ ଅଛେ ତାଲି। ତ ପୂଜା ବି ସରଲାନ ଆମର୍ ତୁଲସୀ ଚଉଁରାଟା। ଆଉ ଉଠିକରି ଇହାଦେ ଇଟା ସାରଲୁ ଘରର୍ ପୂଜା ପୂଜି, ଆର୍ ଭିଡ଼ିଓ ଟିକେ ଆରମ୍ଭ କରସି ବୋଇଲି। ତ ଦେଖୁନ୍, ଆମର୍ ଲିଚୁ କେନ୍ତା ଜଲୁଛେ ତାଲି, ବଢ଼ିଆ ଲାଗୁଛେ ପୁରା ରାତିରେ। ଇଟା ସବୁଦିନ ଆମେ ଦେଇ ଦଉଛୁଁ। ତ ଇଆଡ଼ୁ ଦେଖୁନ୍ ନଜାରା। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ମନ୍ଦିର୍‌କେ ଯିମା ଇହାଦେ। ଆଲତି ତ ନି ହେବାର୍ ତାଲି, ଆର୍ ଟିକେ ଗଲେ ଯେ ହେସି। ବୋଲେ ଇଟା ଇହାଦେ ଉଠିକରି ଏଟା ଟିକେ ଆଘ ଆପଣମାନଙ୍କୁ ଟିକେ ଆମର୍ ବଲ୍, ଲିଚୁ ବଲ୍ ଟିକେ ଦେଖେଇ ଦେସି ବୋଇଲି, ଯେହେତୁ ସେ ଦିନ ନି କେଁ ହରବର ତରବର ହେଇକରି କରିଥିଲୁ, ଆରୁ ଫଟକା ଫୁଟକି ଛୁଆମାନେ କଲେ ବୋଲିକରି ଆରୁ ଭଲ୍ କରି ବି କରି ନି ପାରିଲିନ ଦିଆଲି ଦିନ ଭିଡ଼ିଓ। ନାନୀ ମେହେନ୍ଦି ଲଗଉଛନ୍ ମୁଡ଼େ, ତେଲ୍ ମାଖଲା ଲେଖେ। ଦେଖେ। ତେଲ୍ ମାଖଲା ବାଗି ମାଖୁଛେ। ଏଟା ମନ୍ଦିରରୁ ଆଇଲୁ, ଆଉ ଯେ ନାନୀ ହେଟା ତାକର୍ ମେହେନ୍ଦି ବାଟିକି ମୁଡ଼େ ଲଗଉଛନ୍। ଆର୍ ମୋରଟା ମୁଇଁ ନିକେ ଲଗେଇ ବୋଇଲେ ରଖିଦେସି ଦିନେ, ଆର୍ ତାପରେ ଲଗାସି। ଆଉ ଦେଖୁନ୍, ଇଟା ଆଇଲି ଆର୍ ଉପମା ଇଟା କଲିନ। ଆଜି ତ ଶନିବାର, ମୁନି କଲେଜ ଯିବା ସକାଲୁ, ତାର୍ ବାପା ବି ସ୍କୁଲ ଯିବେ, ତ ସେମାନଙ୍କୁ ଇଟା ଖାଇବାକେ ଦେଇଦେସି, କରିଦେଇ ସାରଲିନ। ଆଉ ବଢ଼ିଆ ହେଇଛେ ସେ, ବୋଇଲେ ସୁଜି ଆରୁ ଯେ ସିମିଆକେ ଦେଇକରି କରିଛେଁ, ପୁରା ବଢ଼ିଆ, ପୁରା ସୁନ୍ଦର ହେଇଛେ ପୁରା। ଆଉ ଝାରି ଝାରି ହଉଛେ। ଗରମଟା ନି ଚଟନି ଚକେଲ ନି ଭଲ୍ ଲାଗେ। ହେଁ? ନାଇଁ ଗୋ, କାଣା ଟିକେ ଖାଇଥି ତ। ରୁଟି ପଟେ ଖାଇଦିଅ। ରୁଟି ପଟେ ଖାଇଦିଅ। ସୁଜି ଉପମା। ରୁଟି ବୁଆ ଆଗୋ। ସୁଜି ଖାଇଲେ ଆଗ ମଜିମି। ରୁଟି ସୁଖାଟା ଖାଇଦେବ। ହେନ୍ତାଟା ଖାଇଦେବ। ସୁଖାଟା ବି ଖାଇ ଦଉଛନ୍, ପେଟ୍ ଭର୍ ନି। ଆନି ଦେଇଥିଲି ଯେ ନି ଖାଏ ବୋଇଲେ ଭଲ୍ ନି ଲାଗେ ବୋଇଲେ, ବ୍ରସ୍ କରିଥିଲେ ପେଟ୍ ଗରମ୍ ହେଇଯାଏସି। ହେଥିର ଲାଗି ଏଟା ରୁଟି ପଟେ ଖାଇଦିଅ ବୋଇଲି, ଚାହା ବି ନି ପିଏ ବୋଇଲେ ଭଲ୍ ନି ଲାଗ୍ବା ତାକର୍ ପେଟ୍। ଏଟା ପଟେ ନ ଖାଇ ଦଉଛନ୍ ରୁଟି, ଏଟା ମୁନିକେ ଦଉଛନ୍। ଇହାଦେ ଇଟା ରନ୍ଧା ବି ସରିଲାନ, ଏଇଟା ଭେଣ୍ଡି ଭଜା ବସେଇ ଦେଇଛେଁ। ଆଉ ଟିକେ ଏଇଟା ମସମସା ହେଇଗଲାନ, ନି ହେଲେ ଆଲୁ ଉଇଲ୍ ଆଉ ଭେଣ୍ଡି ଦେଇକରି ବସେଇ ଦେଇଛେଁ। ଆଉ ମସଲା ଆଜି ଟିକେ ଦେଇ ଦେଇଛେଁ। ଭେଣ୍ଡି ମାନେ ଟିକେ ରହିଗଲେ ନି, ଟିକେ ଗୁଟା ଗୁଟା ହେଇଥିସି, ଆର୍ କଅଁସିଟା ହେଇଥିଲେ ପୁରା ଲଟକି ଯାଇଥିସି। ତ ଭେଣ୍ଡି ଭଜା ବି ଟିକେ ହେଲାନ, ଟିକେ ସିମ୍ କରୁଁ, ଟିକେ ମସମସା ହେଇଯାଉ। ଏଟା ଭେଣ୍ଡି ଭଜା ତ ବସିଛେ, ଏଟା ରନ୍ଧା ବି ମୋର୍ ସରଲାନ ଆଜିକା। ଦେଖୁନ୍, ଏଟା ଘରର୍ ମୁଗ୍ ଦାଲ୍, ଯେନ୍ଟା କି ପୁରା ସର୍ ପଡ଼ିଯାଇଛେ, ତ ନି ଘାଣ୍ଟେ ଖାଉ। ଆଉ ଯେ ଆଉ ଗୁଟେ ବଢ଼ିଆ ଜିନିଷ୍ ଦେଖୁନ୍, ଏଟା ହଉଛେ ରାଇ। ତ ମୁଟମୁଡ଼ା ରାଇ କରିଛେଁ ଆଜି। କେନ୍ତା ସୁନ୍ଦର ଦିଶେ, ମାଖନ୍ ଟିକେ ଦେଇଛେଁ, ଆଉ ଯେ ବାଇଗନ୍ ବୁଗନ୍ କିଛି ନି ଦେଇ, ଖାଲି ମୁଟମୁଡ଼ାକେ ଛୋଟ୍ ଛୋଟ୍ କରି କାଟିକରି ବିନା ସିଝେଇ କରି ଏଟା କରିଛେଁ। ତ ମସଲା ଦେଇକରି ରାନ୍ଧସୁଁ କି ନି, ଆଜି ନି ରାଇ କରିଛେଁ। ତ ହେଟା ହଉଛେ ଆମର୍ ଭେଣି, ଆର୍ ଆଜି ତ ଶାଗ୍ ସୁଗା କିଛି ନି ମିଲେ, ତ ପଛେ ଆର୍ କାଣା କାଣା ସେ ଆନି ଦେଇଛ? ହେଟା କୁନ୍ଦୁରୁ ଭଜା ଆନି ଦେଇଛେଁ, ଆର୍ କାଁ ଭଜା କି? ଏଟା କୁବି? ଓ, କଖାରୁ ଭଜା। ଓହୋ, ଏଇଟା ନାନୀ କାଲି ରାଇ ନେଇଥିଲେ ଯେ ନି, ଆଜି ଏଇଟା କେତେ ତୁନ୍ ଆନି ଦେଇଛନ୍। ଓ, ଯାଉଛେଁ ରହ। ଆଁ? ଇଟା ପ୍ରଜ୍ଞାକେ ଆନି ଦେଇଛନ୍, ଆମର୍ ଲାଗି ନାଇଁ ଆନି ଦେଇ। ତ ଇଟା ରାନ୍ଧିଛନ୍, ଖୁଡ଼ିଆ ଚନା ବରି ବୁରା ଦେଇକରି ଇଟା ରାନ୍ଧିଛନ୍। ଆଉ ଯେ ଇଟା ନିକେଁ ସେ କଖାର୍ ଭଜା ଆଉ ଯେ କୁନ୍ଦୁରୁ ଭଜା ଆନି ଦେଇଛନ୍। ଏଟା ନାନୀ ବୋଲଛନ୍ କି ଆମର୍ ଲାଗି ନି ଆନି, ଏଟା କାର୍ ଲାଗି ରାନ୍ଧିଛନ୍, ପ୍ରଜ୍ଞା ଲାଗି ଇଟା ଆନି ଦେଇଛନ୍ ବୋଲିକରି କହୁଛନ୍। ନାଇଁ ସେ, ହେଟା ଆମର୍ ଲାଗି ଦିନେ ଆନିଦେଲେ ନ, ନିଅ ରେ ମିତା କି ପୁଷ୍ପା ଖାଇବ ବଏଲ ନ। ପ୍ରଜ୍ଞା ଅଛେ। ଅଛେ ଯେ ଆନି ଦେଇଛ। ହଏ। ଯାହା କଲେ ବି ନାନୀ ବହନୀ ଏ। ଆର୍ ଦେରେନ୍ ଜେଠେନ୍ ଅଲଗା। ନା ଗୋ ନାନୀ? ହଁ। ତ ଇଟା ଚୁଇଲ୍ ଜଲେଇଛୁ। ଯାଉଛେଁ ବାଇଗନ୍ ଆନମି, ପୁଡ଼ାମୁ। ଭାତ୍ ହେଲାନ। ଗୁଲାପ ଫୁଲ୍ କେତେ ଫୁଟିଛେ ଏଥିରେ। ଇଟା ବାଟକେ ବାହାର କରିଦେଲି ଯେ, ଏଇଟା କେତେ ସୁନ୍ଦର ହେଇକରି। ଆମର ଇ ଦେଶୀଟା ଏନ୍ତା ସୁନ୍ଦର ଫୁଟସି ଯେ ନି କହନ ପୁରା। ଏଇଟା ଇ ଗୁଲାପ ଫୁଲ୍ ବି ପୁରା ବହୁତ ବଢ଼ିଆ ଫୁଟୁଛେ, ଇ ପିଙ୍କ କଲରଟା। ଏଇଟା ଇଏ ଦେଖୁନ୍, ଏଇଟା ବଞ୍ଚିଗଲା, ଗୁଟେ ନ ପୁରା ଫୁଟିଛେ। ଆଉ ଏଇଟା ଟିକେ କୋଢ଼ ଧରୁଛେ, ଇହାଦେ ଗଜା ହେଇ ବସଲାନ। ଆଉ ଏଇଟା ବେଲେ ପାଲିଲାନ, ଆଉ ଟିକେ ଯତନ କରିଦେମି ଏଇଟାକେ। ଟାଇମ୍ ବି ନି ପାଏବାର୍ ଟିକେ, କରମି ବୋଲଛେଁ କାମ୍ ବି। ଆମର୍ କେତେଟେ ଇଟା ହେଇଛେ, ୟାର ଯୋଡ଼େ ଯୋଉଛେ ତୁଲମି, ପୁଡ଼ାମୁ। ତ ଏଇଟା ବାଇଗନ୍ ତୁଲିଛେ, ଆମର୍ ଗଛରଟା ପୁରା ଫ୍ରେଶ୍ ଫ୍ରେଶ୍। ଆର୍ ନିଆଁ ଜଲା ହେଇଛେ ବେଲେ ପୁଡ଼ାବେ ପୁରା ମଜା ଲାଗ୍ସି। ଏତେ ନ ତୁଲମି, ଡେଲି ତୁଲି ତୁଲି ରାନ୍ଧୁଛୁଁ, ଯେନ୍ଥିରେ ଦରକାର ହେଲା। କାଣା ରେ ମା, ଆଇଲୁ ନ? ଭାତ ରାନ୍ଧି ସାରିଲ ନ? ସବୁ ସରିଲାନ ଗୋ ଆଜି। ଇଟା ପୁଡ଼ଉଛୁଁ, ନିଆଁ ଅଛେ। ନା, କିଛି ନି ହୁଏ ଗୋ ନାନୀ, ଫୁସ୍ କରବା ଟିକେ ଟିକେ, ଆର୍ ଏଥିରେ ଫାଟି ସବୁ। କଅଁଲିଟା କିନି। ବାଇଗନ୍ ପୁଡ଼ାଲୁ, ବାଇଗନ୍ ତ ସାଙ୍ଗେ ସାଙ୍ଗେ ପୁଡ଼ିଗଲା। ତାପରେ ଆଲୁ ଆର୍ ପାତଲଘଣ୍ଟା ଇଟା ପୁଡ଼େଇଛୁଁ। ଅଙ୍ଗରାଟା ଦେଖୁନ୍, ଏ ଦେଖୁନ୍, ଇଟା ତ ଧୁଇମୁ ତାଲି ଫେର୍, ବେଲେ ଇନ ତଲେ ରଖିଦେଇଛୁଁ, ଫେର୍ ତଲେ ରଖିଛନ୍ ନି ବୋଲବେ ନା, ଇଟା ଫେର୍ ଧୁଆ ହେବା ପାଏନ୍ରେ ସବୁ, ବେଲେ ଯେନ୍ ଖାର୍ ଖୁରା ବି ଯେନ୍ ଥିସି ନି, ସବୁ ପଲେଇ ଯାଏସି। ବେଲେ ଇଟା ଦେଖୁନ୍, ଚୁଲ୍ହିଟା ପୁଡ଼ାଟା ବହୁତ୍ ଟେଷ୍ଟ। ଆର୍ ଯେତେ ତୁନ୍ ଶାଗ୍ ହେଲେ ବି ଚିଟକା ଟିକେ ନି ଖାଇଲେ ନି ଭଲ୍ ଲାଗେ। ଏଟା ଧାନ ଚାରଡ଼ା, 50 ଟଙ୍କା ଚାରଡ଼ା। ସେଟା ନାଇଁ କହେବା, ଅଡ଼ା। ଡାଲୁଆଟା କି ଡାଲୁଆ ଚାଉଲ୍? ହୋ, ଜୁନ୍ହାଟା କାଏଁ ସେ ପିସାଲାଟା ଇଟା। ନୂଆଟା ନି କରବାର୍ ତାଲି ଇହାଦେ। ହଏ, ନି ହେବା। ହଏ, ଭଲ୍ ଅଛେ। ହଁ। ହଏ, ଅଡ଼ାକେ ଟିକେ ଏନ୍ତା ଜାକି କରିଦେବାର୍ କଥା ଗୋ। ହେନ୍ତା କରି ଦଉଛ ଯେ, ହେନ୍ତା କରି ରଖସନ୍। ଦିଅ, ଦୁଇଟା ଦିଅ। ନି ରୁଙ୍ଗଲେ ନି ହୁଏ। ପକେଇ ଦଉଛନ୍ ଦୁରାନ। ହଏ, ତୁମେ ହେନ୍ତା କରିଦେବ କେ, ଏତେ ରଖୁଛୁ ଆରୁ। ଇହାଦେ ଇଟା ସ୍କୁଲରୁ ଆଇଲେ ଯେ ନିକେ ରାନୀ ଢିଲା ହେଇଛେ ବୋଇଲେ ନିକେ, ତାହାକୁ ପୁରା କିନ୍ଦ୍ରି କିନ୍ଦ୍ରି ଦେଖୁଛେ, ମତେ ବୁଲେଇ ନେ ବୋଲଛେ। ତାର୍ ଜିଭ୍ ଜୁବା ଲମେଇ କରି। ଲାଡ଼ ହେସି ଏଟା ଆସଲେ। ଇହାଦେ ଟିକେ ଢିଲି ଦେଇଥିସୁଁ ବୋଇଲେ ନିକେ ସବୁଆଡ଼େ କିନ୍ଦ୍ରୁଥିସି। ତାର୍ ମଜା କରୁଛେ ନ ଖାଲି। ମୁଇଁ ନିକେ ଏଇଟା ନୂଆ ବିଜନେସଟେ ଆରମ୍ଭ କରିଛେଁ, ଯେନ୍ଟାକି ୟୁଟ୍ୟୁବରୁ ତ ପଇସା ନି ଆଏବାର୍ ବୋଇଲେ ନିଜର୍ ଲାଗି ବିଜନେସଟେ କରସିଁ ବୋଇଲି, ଆର୍ ଇଟା କରିଛେଁ। ତ ଦେଖୁନ୍, ଇଟା ଯେତେ ଫଟା ଟୁଟା ଶାଢ଼ୀ ଯେନ୍ ନି, ଖାଲି ଶାଢ଼ୀ ମାନେ ଆର୍ ଏନ୍ତା ବଡ଼୍ ବଡ଼୍ ବେଡସିଟ୍ ମାନେ ଦେଇକରି ବନାବେ, ଯେନ୍ଟାକି ଦେଖୁନ୍ କମ୍ବଲ୍ ବନେଇଛେଁ ମୁଇଁ ଡବଲଟା ପୁରା, ଆଉ ବଡ଼୍ ଡବଲ୍ ବେଡ୍ରେ ବି ନିକେ ତଲେ ପକେଇଦେବେ ବୋଇଲେ ସେଜ୍ ମାନେ ଯେନ୍ ପାରି କରି ନି ଗଦି ମାନେ ତାର୍ ଉପରେ ପାରିଦେବେ ବୋଇଲେ ବଢ଼ିଆ ଲାଗ୍ସି ତାମାନେ ଶୁଇବାର୍ ଲାଗି ବି। ବୋଇଲେ କନ୍ଥା ଯେହେତୁ ଆମେ ପାରସୁଁ ନି, କନ୍ଥା ବଦଲା ଇଟା ପାରି ପାରବେ ଡବଲଟା ପୁରା, ଯେନ୍ ଦୁଇ ଖଣ୍ଡ ଦେବେ, ଇଟା ଖଣେରେ ହେଇଯିବା। ବୋଇଲେ ଏନ୍ତା କରି ଆଉ ଯେନ୍ ନି କଟନଟା ଦେଲେ ଟିକେ ଭଲ୍ ନି ଲାଗେ, ଏନ୍ତା ଯେନ୍ ଆମର୍ ଯେନ୍ ସେ ଯେନ୍ ସିନ୍ଥେଟିକ୍ ଟାଇପ୍ର ଯେନ୍ ନି ଆଉଛେ କେଁ ବେଡସିଟ୍ ମାନେ, ଯେନ୍ ଟେରି ଭଏଲ୍ ଯେନ୍ ବସନ୍ ହେନ୍ତା ଟାଇପ୍ରଟା ବୋଇଲେ ନି ହେନ୍ତାଟା ଯଦି ଦେବେ ବୋଇଲେ ଭଲ୍ ହେସି। ଆଉ ଦୁଇଟା ମୁଇଁ ଇଟା ମ୍ୟାଚିଂଟା ଥିଲା ନି ଦୁଇଟା ବେଡସିଟ୍ ବୋଇଲେ ଦେଇ ଦେଇଛେଁ ଯେ ଏନ୍ତା ସୁନ୍ଦର ଲାଗୁଛେ ନି କହନ, ବହୁତ ସଫ୍ଟ ଲାଗୁଛେ। ଖାଲି ଶାଢ଼ୀ ମାନକୁ ଦେଇକରି ସିଲେଇଛେଁ ବୋଇଲେ ଦେଖୁନ୍, ଏନ୍ତାଟା ଯେ ଯେ ଯଦି ସିଲାଏ ବୋଇଲେ ନି ଅର୍ଡର କରବେ, ମୁଇଁ ପଠାମି ସବକର୍ ନିକେ ବୋଇଲେ ନି ବହୁତ ଭଲ୍ ଲାଗୁଛେ ପୁରା। ଉଢ଼ି ବି ପାରବେ କମଲ୍ ବାଗିନ୍ ପୁରା, ସେ ଯେନ୍ ଆମର୍ ବ୍ଲାଙ୍କେଟ୍ ଯେନ୍ତା ଉଢ଼ସୁଁ ନି ହେନ୍ତା ଉଢ଼ି ବି ପାରବେ। ପୁରା ଡବଲ୍ ରହୁଛେ ଆର୍ ଏତେ ବଢ଼ିଆ ଲାଗ୍ସି ନି କହନ, ଏ କମ୍ବଲକେ ପାସରି ଦେବେ ଉଢ଼ବାର୍ ଲାଗି।